ଜୁହାର ଦର୍ଶକ ବନ୍ଧୁ। ଆଜକା ଭାଇ ବହେନର ଗୁଟେ ପବିତ୍ର ଦିବସ ରାଖୀ ପୁନିର ଉଧେ ଆପଣମାନକୁ ମୋର ତରଫରୁ ଗୁରୁଦୁଟେ ସ୍ନେହ ଶ୍ରଦ୍ଧା ଭରା ଶୁଭେଚ୍ଛା ଜ୍ଞାପନ କରୁଛେଁ। ଆଜ୍ ଗୁଟେ କବିତା ଆପଣମାନକର ସାମନାରେ ଇ ରାଖୀ ପୁନିର ଉଧେ ମୁଇଁ ଗୁଟେ କବିତାଟେ, ମୋର ହାତ ଲିଖାର କବିତାଟେ ଆପଣମାନକର ସାମନାରେ ରଖମି। ଦୟାକରି ଭିଡିଓକେ ଶେଷ ତକ୍ ଦେଖବେ ଆଜ୍ଞା। ଯେ ମୋର ନାନୀଟେ ତାର୍ ଖରାପ ହେବାର, ତାର୍ ଇହଧାମ ତ୍ୟାଗ କରବାର ଆଜ୍ ଗୁଟେ ବରଷ ପୁରିଗଲା। ଗତ ସୋମବାର ଦିନ ତାର୍ ଶ୍ରାଦ୍ଧ ବାର୍ଷିକୀ ଥିଲା। ତାର୍ ଉଦ୍ଦେଶ୍ୟରେ ଗୁଟେ କବିତାଟେ ଆପଣମାନକର ସାମନାରେ ରହେବା। କବିତାରେ ଯଦି ଭୁଲ ଭଲ କିଛି ଥିବା, ଆପଣମାନେ କ୍ଷମା କରବେ ଆଜ୍ଞା। ଭାଇ ବହେନ ଆରୁ କୁଟୁମ ଜଞ୍ଜାଲ ମାୟା ସବୁ ଛାଡ଼ି କରି ତୁଇ ଅଫେରା ରାଏଜ୍‌କେ ଚାଲିଗଲୁ ସତେ, ସୋର୍ ବି ପକାଲୁ ନାଇଁ। ଅଫେରା ରାଏଜ୍‌କେ ଚାଲିଗଲୁ ସତେ, ସୋର୍ ବି ପକାଲୁ ନାଇଁ। ଦିନ ଗଡ଼ି ଗଡ଼ି ବଛର ପୁରିଗଲା, ଆସିଗଲା ରାଖୀ ପୁନି। ଆଜ୍ ସେ ରାଖୀ ପୁନି ଆଜ୍ଞା ଦେଖେଇ ନେବାର୍‌କେ ଚାହୁଁଛେ। ତିନଟା ଚାରଟା ଭାଇ ବହନୀର ହାତ ମେଲା ହେଇଛେ ଆଜ୍ଞା, ହାତ ମେଲା ହେଇଛେ, ବଡ଼ା ଦୁଃଖ ଲାଗୁଛେ ଶରୀରକେ। ଦିନ ଗଡ଼ି ଗଡ଼ି ବଛର ପୁରିଗଲା, ଆସିଗଲା ରାଖୀ ପୁନି। ମୋର୍ ହାତେ କିଏ ରାଖୀଟେ ପିନ୍ଧାବା, କେନେ ରହେଲୁ ମୋର୍ ନାନୀ? ମୋର୍ ହାତେ କିଏ ରାଖୀଟେ ପିନ୍ଧାବା, କେନେ ରହେଲୁ ମୋର୍ ନାନୀ? ତିନଟା ବହନୀ, ତିନଟା ଭାଇକେ ତୁଇ ସିନେ ପାସରି ନେଲୁ, ପୁଅ ମୁନୁଷକେ ତୋର୍ ଏକଲା କରିଗା ଅଧା ବାଟେ ଛାଡ଼ି ନେଲୁ, ପୁଅ ମୁନୁଷକେ ତୋର୍ ଏକଲା କରିଗା ଅଧା ବାଟେ ଛାଡ଼ି ନେଲୁ। ମାତ୍ର 54ଟା ବର୍ଷରେ ଭଗବାନ ତାହାକୁ ନେଇଗଲେ ଆଜ୍ଞା। ଆମେ ଚାରି ଭାଇ, ଆମେ ଚାରି ଭାଇ ବଡ଼ା ଔଷଧ ହେଇ ନେଇ ଛାଡ଼ିଥିଲୁ ତତେ, କେଡ଼େ ଉଲେ ଦୁଲେ ବା ଭାରି ମୋର୍ ବିହା କରିଥିଲା ତତେ, କେଡ଼େ ଉଲେ ଦୁଲେ ବା ଭାରି ମୋର୍ ବିହା କରିଥିଲା ତତେ। ଆରେ ଗାଁ ବଦଲିଗଲା, ଠିକଣା ବଦଲିଲା, ବଦଲିଗଲା ତୋର୍ ଗୁତର, ମା ବୁଆ ଆରୁ ଦଦା ଭାଇ ବହେନ ସଭେ ହେଇଗଲେ ପର୍, ମା ବୁଆ ଆରୁ ଦଦା ଭାଇ ବହେନ ସଭେ ହେଇଗଲେ ପର୍। ସମସ୍ତଙ୍କର ଘରେ ଇଟା ଘଟୁଛେ ଆଜ୍ଞା, ଝିକେ ପରଗୁତ୍ରୀ ବୋଲସନ୍। ବିଶିପାଲିର ଝିଟେ ତରାକନାନୁ ଯଦି ପଡୁଛେ, ତାର୍ ଗୋତ୍ର ବଦଲୁଛେ, ଠିକଣା ବଦଲୁଛେ, ଶାଶ ଘରର କୁଟୁମକେ ନିଜର ବୋଲିକରି ଭାବୁଛେ। ସେଥିର୍ ଲାଗି ଝିଅକେ କହେସନ୍ ଦୁହିତା, ଯିଏ ଦୁହି କୂଳର ହିତ ସାଧନ କରସି ଆଜ୍ଞା। ମା ବୁଆ ଆରୁ ଦଦା ଭାଇ ବହେନ ସଭେ ହେଇଗଲେ ପର୍, ବଡ଼ା ଭାବେ ରଙ୍ଗେ ପୁଅ ମୁନୁଷ ସାଙ୍ଗେ କର୍ଲୁ ତୁଇ ଗା ଘର୍। ବଡ଼ା ଭାବେ ରଙ୍ଗେ ପୁଅ ମୁନୁଷ ସାଙ୍ଗେ ଘରଟେ କଲୁ ଗା ତୁଇ, ସମକୁ ଠକି ନେଇ ଚାଲି ଯିବୁ ବୋଲି ଭାବି ନାଇଁ ପାରୁଛେଁ ମୁଇଁ, ସମକୁ ଠକି ନେଇ ଚାଲି ଯିବୁ ବୋଲି ଭାବି ନାଇଁ ପାରୁଛେଁ ମୁଇଁ। ବାପ୍ ଦଦା ସାଙ୍ଗେ ନାନୀ ଚାଲିଗଲା, କରୋନାରେ ମୋର୍ ବଡ଼ ଦାଦା ଖରାପ ହେଇଗଲା, ଆଉ ଗୁଟେ ନାନୀ ମାତ୍ର 35ଟା ବରଷରେ ଇହଧାମ ତ୍ୟାଗ କରି କରି ଚାଲିଗଲା ଆଜ୍ଞା। ଆଜ୍ ସେ କଥା ରାଖୀ ପୁନିର ଉଧେ ମୋର୍ କେତନି କେତେ ମନେ ପଡୁଛେ। ବାପ୍ ଦଦା ସାଙ୍ଗେ ନାନୀ ଚାଲିଗଲା, ଶେଷକେ ତୁଇ ବି ତ ଠକି ନେଲୁ, ଭାଇ ବହେନ ଆରୁ ପୁଅ ମୁନୁଷ ଛାଡ଼ି ଅଫେରା ରାଏଜ୍‌କେ ଗଲୁ, ଭାଇ ବହେନ ଆରୁ ପୁଅ ମୁନୁଷ ଛାଡ଼ି ଅଫେରା ରାଏଜ୍‌କେ ଗଲୁ। ମୋର୍ ହାତେ କିଏ ରାଖୀ ପିନ୍ଧାବା ଗା, ଭାଇ ଜିନ୍ତା କିଏ କରବା? ମୋର୍ ହାତେ କିଏ ରାଖୀ ପିନ୍ଧାବା ଗା, ଭାଇ ଜିନ୍ତା କିଏ କରବା? ଏତ୍କି ନାନୀ ବହେନ ଥାଇ କରି ବି ମୋର୍ ରାଁଡ଼ି ହାତ ବାଗିର୍ ରହେବା। ଇ ହାତ ମେଲା ଦିଶୁଥିବା, ଇ ହାତ ମେଲା ଦିଶୁଥିବା। ଇ ରାଖୀ ପୁନିନୁ ଏତ୍କି ଭାଇ ବହେନ ଥାଇ କରି ବି ହାତ ମୋର୍ ମେଲା ଦିଶୁଛେ। ସତେ ମୋର୍ ନାନୀ ଚାଲିଗଲା ଦିନୁ ଇ ଦୁନିଆଟା ମୋର୍ ଲାଗି ନିଷ୍ଫଳ ଲାଗୁଛେ ଆଜ୍ଞା। ତୁଇ ଯେନୁ ବି ଅଛୁ, ତୋର ଅମର ଆତ୍ମାର ସଦ୍ଗତି କାମନା କରୁଛେଁ ମୁଇଁ। କିଏ କାହାରି ସାଙ୍ଗେ ତ ଯାଇ ନାଇଁ ପାରୁ, ଯେନୁ ବି ଅଛୁ ଖୁସିରେ ଥା, ତୋର ଅମର ଆତ୍ମାକେ ସଦ୍ଗତି କାମନା କରୁଛେଁ ମୁଇଁ। ଆରେ ଅଗା ପଛା ହେଇ ସଭେ ଦିନେ ଯିମା, ଅଗା ପଛା ହେଇ ସଭେ ଦିନେ ଯିମା, ଉପରୁ ଆଇଲେ ଗା ଡାକରା। ଅଗା ପଛା ହେଇ ସଭେ ଦିନେ ଯିମା, ଉପରୁ ଆଇଲେ ଗା ଡାକରା। ମହାପ୍ରଭୁ ବି ତ ଦିହି ଛାଡ଼ି କରି ଗଲେ, ମନୁଷ କାଏଁ ଛାର୍ ଛିକରା। ମହାପ୍ରଭୁ ବି ତ ଦିହି ଛାଡ଼ି କରି ଗଲେ, ଇ ମନୁଷ କାଏଁ ଛାର୍ ଛିକରା। ଭଗବାନ ବି ମର୍ତ୍ତ୍ୟମଣ୍ଡଳରେ ଆସିକରି ତାକର୍ ଦିହି ତ୍ୟାଗ କରବାର୍ କେ ପଡ଼ିଛେ। ଆଗ୍ ପଛ୍ ହେଇକରି ସଭେ ଯିମା ଆଜ୍ଞା, ଯେନ୍ତା ଆସିଥିଲା ଢନ୍ ଢନା ତେଲ୍, ହେନ୍ତା ହେଇକରି ଯିମା। ଇ ଯେନ୍ ଧନ ଦରବ ସିକ୍କା ଚାର୍ନିଟେ ବି ସାଙ୍ଗେ ନାଇଁ ଯାଏ। ତ ଆତ୍ମା ଭିତରକେ ଗର୍ବ ଗୌରବ ନାଇଁ ଢୁକେଇ କରି ଏକତାର ବାର୍ତ୍ତା ଦେଇକରି ପ୍ରତ୍ୟେକ ନାନୀ ବହେନର ମଙ୍ଗଳ କାମନା କରୁଛେଁ ମୁଇଁ ଆଜ୍ ରାଖୀ ପୁନିର ଉଧେ ଯେ ଭଗବାନ ତାକୁ ତାକର ଚଲା ପଥରେ ପୁଷ୍ପ ଅର୍ପଣ କରୁ। ମା ସମଲେଇ ଓଡ଼ିଶା ଜାତିର ମୋର ନାନୀ ବହେନକୁ ତାର ପନତ କାନି ଅଢୁଆଲ ତୁ ରଖିଥୋ। ଏନ୍ତା ଅଧା ବୟସ ଛାଡ଼ି କରି କିଏ ନାଇଁ ଯାଉନ୍, ଭଗବାନ ସମସ୍ତଙ୍କର ପରମାୟୁ ବଢ଼ଉନ୍। ଆର୍ ଇ ଭାଇ ହିସାବେ ଇ ରାଣୀ ହାତକେ ଦେଖଉଛେଁ ଓଡ଼ିଶା ଜାତିର ମୋର ନାନୀ ବହେନକୁ, ଯେନ୍ଟା କି ମୋର ନାନୀ ଚାଲିଗଲା କି ଇ ହାତଟା ଆଜ୍ ମେଲା ହେଇଗଲା, ଏନ୍ତା କେନ୍ସି ଭାଇର ଉପରେ ନାଇଁ ଘଟୁ ଆଜ୍ଞା। ଇଟା ମାଙ୍କର ନୁ ମୋର ମାଗୁଣିଆ। ଜୟ ମା ସମଲେଇ, ଜୟ କୋଶଲ।